ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନଙ୍କୁ ମୋର୍ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ବହୁତ ଦିନୁ ବ୍ଲଗ୍ ନି ବନେଇ, ଟାଇମ୍ ନି ମିଲୁଥାଇ, ତ ଆଜି ଇଟା ବୁଲି ଆସିଛୁଁ ଆମର୍ ଝାରସୁଗୁଡ଼ାର ଗ୍ଲୋ ଗାର୍ଡେନ୍ ପାର୍କକେ। ତ ଭାବଲି ଭିଡ଼ିଓ ଗୁଟେ ବନାମି, ଆପଣମାନଙ୍କୁ ସେୟାର କରମି। ତ ଇଟା ଦେଖୁନ୍, ଇନ ଟିକେଟ୍ କାଉଣ୍ଟର ଅଛେ। ଇନ ଟିକେଟ୍ କାଉଣ୍ଟରନ ମୋର୍ ହଜବେଣ୍ଡ ଟିକେଟ୍ କାଟୁଛନ୍। ଆଉ ଇନ ଟିକେଟ୍‌ର ପ୍ରାଇସ୍‌ଟା ବି ବେଶୀ ଦାମ୍ ନୁହେଁ, ବଡ଼ମାନଙ୍କର 20 ଟଙ୍କା ଆଉ ଛୋଟ୍ ଛୁଆର 10 ଟଙ୍କା ଲେଖା। ତ ଦାମଟା ଠିକ୍ ଅଛେ। ସିଆଡ଼େ ସେମାନେ ଟିକେଟ୍ କାଟୁଛନ୍, ତ ଇଆଡ଼େ ମୁଇଁ ଟିକେ ଭିଡ଼ିଓ ବନେଇ ଦଉଛେଁ। ଆଉ ଇଟା ଆମେ ଢୁକୁଛୁଁ, ଭିତରକେ ଆମେ ଢୁକଲୁନ, ଇଟା ଦେଖୁନ୍। ତୁଇ ଏଛେନୁ ଷ୍ଟାର୍ଟ କରିଦେଲୁନ ବେଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ପାର୍କଟା। ଏଟା ଆମର୍ ବାବୁ ଆତେ ସାର୍ ମସ୍ତି ଷ୍ଟାର୍ଟ କରିଦେଲାନ। ଏ ବେଟା, ହେତି ନି ଯା ଗୋ, ଇତି ଆସ। ବାବୁ ଆତେ ସାର୍ ଖେଲି ପଲାଲାନ, ସେ ଭାଗିଛେ ସିଆଡ଼େ ଖେଲବାର୍ ଲାଗି, ଆଉ ମୁଇଁ ଇଆଡ଼େ ବୁଲି ବୁଲି ଟିକେ ଭିଡ଼ିଓ ବନଉଛେଁ, ସବୁଆଡ଼େ ଟିକେ ଦେଖେଇ ଦଉଛେଁ। ବାବୁ ଖାଲି ଖେଲବାରେ ତାର୍ ଧ୍ୟାନ ଥିସି ବେଶୀ, ତ ସେ ସିଆଡ଼େ ଖେଲୁଛେ ଆଉ ମୁଇଁ ଇଆଡ଼େ ଭିଡ଼ିଓ ବନଉଛେଁ। ଦେଖୁନ୍, ପାର୍କ ଲାଗିକରି ଇଟା ବନ୍ଦ ଏ। ଦେଖୁନ୍, ଇନ ବସଲେ ବହୁତ ବଢ଼ିଆ ଲାଗ୍ସି। ଆଉ ଆଜ୍ ଆମେ ଆସିଛୁଁ ବେଲେ ପବନ ଟିକେ ଟିକେ ମାରୁଛେ, ବହୁତ ବଢ଼ିଆ ଲାଗୁଛେ, ପବନ ଦଉଛେ ବେଲେ। ଆଉ ଦେଖୁନ୍, ସବୁଆଡ଼େ ଲାଇଟ୍ ଜଲୁଛେ, ମାନେ ଲାଇଟ୍‌ରେ ହିଁ ପୁରା ଡେକୋରେସନ୍ ହେଇଛେ ପାର୍କଟା, ବହୁତ ବଢ଼ିଆ ଲାଗୁଛେ। ଛୁଆମାନକେ ଆନିକରି ଆସଲେ ତ ଛୁଆମାନେ ଯିବାର୍‌କେ ମନ୍ ହିଁ ନି କରନ୍। ଆମର୍ ବାବୁ ତ ହେଆଡ଼େ ସେ ଖେଲୁଛେ ସିଆଡ଼େ, ଆମେ ଇଆଡ଼େ ଦୁହି ଜଣ ବୁଲୁଛୁଁ। ଦେଖୁନ୍, ସବୁଆଡ଼େ ମସ୍ତ ଅଛେ। ଆରେ ଖେଲିକିରି ଆସିଗଲା ଆମର୍ ବାବୁ। ସବୁଆଡ଼େ ଲାଇଟ୍ ହିଁ ଲାଇଟ୍, ବସବାର୍ ଜାଗା ମାନେ ବନେଇ ଦେଇଛନ୍ ମଝି ମଝିରେ, ଭଲ୍ ଲାଗୁଛେ। ଏରେ ବାବୁକେ ଡାକିଲି, "ଆ ବେଟା, ଫଟୋ ଗୁଟେ ହେମା" କହିଲି ବେଲେ ଆସଲା। ତାରପରେ ହେନୁ ଫଟୋ ଫଟା ହେଲୁ, ସେନୁ ଏଟା ଫେର୍ ଯାଉଛୁଁ, ଇଆଡ଼େ ବୁଲାବୁଲି କରୁଛୁଁ, ସବୁଆଡ଼େ ଟିକେ ଦେଖୁଛୁଁ। ଦେଖୁନ୍, ଏଟା ଫେର୍ ବାବୁ ଖେଲବା ଜାଗାକେ ଫେର୍ ଆସିଗଲା, ଆଉ ତାର୍ ପଛେ ପଛେ ଆମେ ବି ଭାଗି ଆସ୍ଲୁନ। ଏଟା ଧୀରେ ଧୀରେ ବାକି ଲୋକମାନେ ବି ଆସୁଛନ୍, ଆତେ ଯାଉଛନ୍। ତ ଇନ ବାବୁ ଏଟା କିନ୍ଦରେଇ ଦିଅ କହୁଛେ ତାର୍ ବାପାକେ, ଆଉ ବହୁତ ବଢ଼ିଆ ଲାଗୁଛେ କହୁଛେ। ଦେଖୁନ୍, ଖେଲୁଛେ। ତାରପରେ ଇନ ବସବା ଏଛେନ୍ ଟିକେ ଫେର୍। ଛୁଆମାନେ ଯେତେ ଖେଲଲେ ବି ତାଙ୍କର୍ ମନଟା ନି ଭରେ। ଆମର୍ ବାବୁ ଖାଲି ଖେଲବାରେ, ବୁଲି ଆସବା ପାର୍କ ମାନେ ଖାଲି ସେ ଖେଲବା ହିଁ ଖେଲବା ଆଉ ମସ୍ତି କରବା, ଆଉ କିଛି ନି। ଏଟା ଦେଖୁନ୍, ଇନ ଦୁହି ବାପ ବସିକିନା ଇଟା ବି ଇଏ କରୁଛନ୍। ତାର୍ ବାପାକେ କହୁଛେ ଇଟା ଇଏ କର କହୁଛେ, ସେ କରି ନି ପାରବା ତାର୍ ବାପାକେ। ତାରପରେ ଇଟା ଫିସଲୁଛେ। ଦେଖୁନ୍, ଫେର୍ ଇଟା ଉଲ୍ଟା ଚଢ଼ି ଯିବା। ଉଲ୍ଟା କେନ୍ତା ଯାଉଛୁ ବେଟା? ଫେର୍ ଫାଲତୁ ବୁଦ୍ଧି ନାଇଁ। ଉଲ୍ଟା ନି ଯା। ଦେଖଲ? ପଡ଼ି ହେବୁ ରେ। ହଁ, ହେଲା। ସେନୁ ଆମେ ଦୁହି ମା ପୁଅ ଇଟା ଝୁଲା ଟିକେ ଝୁଲସୁଁ। ଝୁଲା ଥିଲେ ମତେ ବି ଝୁଲବାର୍ ଲେଖେ ମନ୍ ଲାଗ୍ସି, ଛୋଟ୍ ଛୁଆମାନଙ୍କର୍ ଲେଖେ। ସେନୁ ଦୁହି ମା ପୁଅ ଝୁଲା ଟିକେ ଝୁଲୁଛୁଁ। ତାରପରେ ଘର୍ ପଲାମା ଏଛେନ୍ ଆମେ। ହେଲା ବେଟା, ଆସ। ଆସ, ହେଇଗଲା। ତ ଫ୍ରେଣ୍ଡ, ଆଶା କରୁଛେଁ ଆପଣମାନକେ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ଆପଣମାନେ ବି ଆସବେ ଜାଗାକେ, ବୁଲି ବୁଲା କରି ଯିବେ, ଛୁଆମାନକୁ ସାଙ୍ଗେ ଆନବେ। ତ ଛୁଆମାନେ ଆସ ଯିବାର୍‌କେ ମନ୍ ହିଁ ନି କରୁନ୍। ମାନେ ଯେତେ ବୁଲଲେ ବି ମନ୍‌ଟା ନି ଭରୁଥାଏ, ଲେକିନ୍ ଫିର୍ ବି ତ ଯାଇ ପଡ଼ବା। ବହୁତ ବେଲ୍ ରହିଗଲୁ ଆମେ। ବାବୁ ତ ନି ଯାଉଁ କହୁଥିଲା, ଲେକିନ୍ ତାକେ ଯାଉଁ ବେଟା କହିଲୁ, ଆଉ ଘରେ ଆସଲୁ। ତ ନେକ୍ସଟ ଦେଖା ହେମା ଆର ବ୍ଲଗ୍‌ରେ।